ଆମର୍ ଯିବା କଥା ଶୁଣି ଆଜି ଝିଅ ଦେଖ ଆମର୍ ପୁରା ଗୁଲଗୁଲା ହେଇ କାନ୍ଦୁଛେ। ସେ ପୁରା କେନ୍ତା ହେଇଗଲାନ, ମତେ ଛାଡ଼ି ଚାଲି ଯିବେ ବୋଲି। ବୁଢ଼ୀ, ହେନ୍ତା ନାଇଁ କାନ୍ଦନେ, ଫିର୍ ଆସ୍ମି ନା ମୁଇଁ। ମୋର୍ କଥା ନାଇଁ ମାନୁ? କେତେ ସେ କଣ୍ଟ୍ରୋଲ କରୁଛେ କାନ୍ଦବାଟା। ତାକେ ପଇସା ଦେଲାକେ ବି ସେ ପଇସା ନାଇଁ ବୋଲୁଛେ, ଆର୍ ଖାଲି କାନ୍ଦୁଛେ। ଦେଖ, କଣ୍ଟିନ୍ୟୁ କାନ୍ଦି ଚାଲିଛେ। ବହୁତ ଦିନଟେ ରହିଗଲି ଦିଦି ଘରେ କିନି, 8-10 ଦିନ ରହିଗଲି ତ ସେ ମିଶି ଯାଇଥିଲା। ଦେଖ କେନ୍ତା ଗୁଲଗୁଲା ହେଇ କାନ୍ଦି କରି କହୁଛେ। ଜଲଦି ଆସ୍ମି ହେଲା, ନେଲେ ମୋର୍ ସଙ୍ଗେ ଯିବୁ କି? ଛୁଆମାନକେ ତ ବୁଝେଇ ନାଇଁ ହୁଏ। ମତେ ବି ଦେଖି ତାର୍ କାନ୍ଦ, ମତେ ବି କାନ୍ଦ ଲାଗୁଛେ। କାଣା କରମି, ଯିବାକେ ତ ବାଧ୍ୟ ଏ। ଦେଖ, ବୁଝିକିନା ଆସ୍ଲା, ଷ୍ଟେସନ୍‌କେ ଆମକେ ଛାଡ଼ି ଆସିଛେ। ତା ନେକ୍ସଟ ସଣ୍ଡେ ଆସ୍ମି ପାକ୍କା ବୋଲି ପ୍ରମିସ୍ କଲାକେ ଆସିଛେ। ଟ୍ରେନ୍ ଲାଗି ଆମେ ୱେଟ୍ କରିଛୁଁ ଷ୍ଟେସନ୍‌ନେ। ଦେଖ, ଟ୍ରେନ୍‌ଟା ଆସିଗଲାନ। ତନୁ, ବାଏ। ସଣ୍ଡେ ପାକ୍କା ଆସ୍ମି, ହାଁ? ବାଏ ତନୁ। ଟ୍ରେନ୍ ଆସିଗଲା, ବାଏ।